ଆଜ୍ଞାମାନେ ଜୁହାର। ଯେନ୍ମାନେ କାଲିଆ ଯୋଜନା ନି ପାଏବାର୍, ଆଉ ଯେନ୍ମାନେ ଗୁଟେ ଗୁଟେ କିସ୍ତି ପେଇକରି ତା ବନ୍ଦ ହେଇଯାଇଛେ, ସେମାନଙ୍କର୍ ଲାଗି ଇ ଭିଡ଼ିଓ ଗୁଟେ ଆନିଛେଁ। ଆପଣମାନେ ଲାଷ୍ଟ ତକ୍ ଦେଖିନୁନ୍, ଆପଣ ଜାନିଯିବେ ଆପଣ କାଏଁଥିନ ଲାଗି ନି ପାଏବାର୍ ଆଉ କାଣା ପ୍ରୋବ୍ଲେମ୍। ଆପଣମାନେ ଯଦି ଚ୍ୟାନେଲ୍କେ ନୂଆ ହେଇକରି ଦେଖୁଛନ୍ ବୋଇଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରୁନ୍ ଆଉ ଭିଡ଼ିଓକେ ଲାଇକ୍ କରୁନ୍। ଦେଖୁନ୍, ଯେନ୍ମାନଙ୍କର ପଏସା ଥରେ ଅଧେ ପଡ଼ିଛେ, ଆଉ ପଏସା ନି ପଡ଼ବାର୍ ତାକିର୍ ଷ୍ଟାଟସ୍ ଚେକ୍ କରୁନ୍। ମୁଇଁ ଷ୍ଟାଟସ୍ କେନ୍ତାରେ ଚେକ୍ କରବେ ଯେ ସେ ଭିଡ଼ିଓ ବି ପଛେ ବତେଇଦେମି। ଷ୍ଟାଟସ୍ ଚେକ୍ କରି ଦେଖୁନ୍, ଯଦି ଇ ପ୍ରକାର ଯଦି ଦେଖଉଛେ ଆପଣଙ୍କୁ, ଯେନ୍ଟାକି ନିଜର ଫ୍ୟାମିଲିରେ ଜଣେ ପଉଛନ୍ କିମ୍ବା ରାସନ କାର୍ଡ଼ ଆଡ଼୍ ନେନ କି ଟ୍ରାନ୍ସପୋର୍ଟିଂ ଫେଲର୍, ଏନ୍ତା ଯଦି ଲେଖୁଛେ ବୋଇଲେ ଆପଣମାନେ ଫେର୍ ଥରେ ଗ୍ରିଭେନ୍ସ ଦେଇଦଉନ୍। ଗୁଟେ ରାସନ କାର୍ଡ଼ରେ ଜଣେ କାଲିଆ ଯୋଜନା ପାଇପାରବା। ଆଉ ଅଧା ଲୋକର୍ ତିନ୍ ଏନ୍ତା ଲେଖୁଛେ, ଯେନ୍ଟାକି ଦେଖୁନ୍, 96 ଯେନ୍ ଲେଖୁଛେ ତଲେ, ହେନ୍ତା ଆପଣମାନେ ଯଦି ଲେଖୁଛେ, ଷ୍ଟାଟସ୍ ଚେକ୍ କରୁନ୍, ଲେଖୁଛେ ବୋଇଲେ ଆପଣମାନେ କାଣା କରବେ, ସେଟା ନିଜର ବ୍ୟାଙ୍କ ଆକାଉଣ୍ଟରେ ଆଧାର ଲିଙ୍କ୍ କରିଦେବେ। ଆଧାର ଲିଙ୍କ୍ କରିଥିଲେ ବି ଅଧା ଲୋକଟା ଏନ୍ତା ଲେଖ୍ସି। କାଏଁଥିନ ଲାଗି ବୋଇଲେ ଦେଖୁନ୍, ଆପଣଙ୍କର ଯଦି ବ୍ୟାଙ୍କ ଖାତାରେ DBT system, ଯେନ୍ଟାକି DBT, direct beneficiary transfer, ଯଦି ଆକ୍ଟିଭ୍ ନେନ, ଆପଣଙ୍କର ଆଧାରରେ ଯଦି ପଇସା ପଡୁଛେ, ଯେନ୍ଟାକି ସରକାରୀ ଯୋଜନା ପଇସା, ଆପଣ ଧରୁନ୍ ମାଏଟ୍ ବହୁଛନ୍ ବୋଇଲେ ବି ପେମେଣ୍ଟ ଯେନ୍ ପଡୁଛେ, ତାପରେ ଘର୍ ମଙ୍କର ପେମେଣ୍ଟ ଯେନ୍ ପଡ଼୍ସି, ସେ ଯୋଜନା ପଇସା ମାନେ ଆପଣଙ୍କର ନିକେ ନି ଆସେ। କାଏଁ ହେଲେ ସେଟା ଆଧାର ବେସ୍ରେ ପଇସା ପକା ହେସି। ସେଥିର ଲାଗି ଆପଣଙ୍କର ଯଦି ଏନ୍ତା 96 ଲେଖୁଛେ ବୋଇଲେ ଆପଣମାନେ ବ୍ୟାଙ୍କକେ ଯାଉନ୍, ବ୍ୟାଙ୍କ ମ୍ୟାନେଜରକେ କହୁନ୍, ଆଜ୍ଞା, ମୋର୍ ଆକାଉଣ୍ଟରେ ସରକାରୀ ଯୋଜନା ପଇସା ନି ପଡ଼ବାର୍, ଯେନ୍ଟାକି ଆଧାର ବେସ୍ରେ ପଇସା ପଡ଼୍ସି, ସେ ପଇସା ମୋର୍ ଆକାଉଣ୍ଟକେ ନାଇଁ ଆସବାର୍, ଅଧା ଦୂର ଫିରି ଯାଉଛେ, ଆପଣ ମୋର୍ ଆକାଉଣ୍ଟକେ DBT system କରିଦଉନ୍ ବୋଲବେ। ଆଉ 2 ନମ୍ବରଟା ଯେନ୍ଟାକି ଆପଣଙ୍କର ଧର ଫ୍ୟାମିଲିରେ ଜଣେ ପଉଛେ ବୋଲି ଲେଖୁଛେ, ଲେକିନ୍ ଫ୍ୟାମିଲିରେ ନି ପଉଥିବା, ଯେନ୍ଟାକି ଆପଣଙ୍କର ଭୁଲ୍ ଏ। କାଣା ବୋଇଲେ ଆପଣମାନେ ଯେତେବେଲେ କାଲିଆ ଯୋଜନା ପଞ୍ଚାୟତରେ ଫରମ୍ ଦେଲେ, ଘର କୁଟୁମ୍ବ ଯାଇଟା ଦେଇ ଦେଇଛନ୍। ଆପଣମାନେ ପେଇ ସାରଲା ପରେ କାଣା ହେଇଛେ, 2 ନମ୍ବର ବ୍ୟକ୍ତିଟା ଆକ୍ଟିଭ୍ ହେଇଯାଇଛେ, ସେଥିର ଲାଗି ଆପଣଙ୍କରଟା କଟିଯାଇଛେ। ଆପଣ ଇହାନି ଗ୍ରିଭେନ୍ସ ପୋର୍ଟାଲ୍ ଖୋଲିଛେ, ଆଉ ବେଶୀ ଦିନ ନେନ, 10 ତାରିଖ 6 ମାସ ତକ୍ ଅଛେ, 6 ମାସ 10 ତାରିଖ, ବେଶୀ ଦିନ ବି ନେନ। ଆପଣମାନେ ଯାଇକରି କାଲିଆ ପୋର୍ଟାଲରେ ନୂଆଟି ଡକୁମେଣ୍ଟ ଆପଣଙ୍କରଟା ଦେଇଦଉନ୍, ଯେନ୍ଟାକି ବ୍ୟାଙ୍କ ପାସବହି, ରାସନ କାର୍ଡ଼, ଆଉ ମେନ୍ ଜିନିଷ୍, ଇମ୍ପୋର୍ଟାଣ୍ଟ ଜିନିଷ୍ ହଉଛେ ଆଧାର କାର୍ଡ଼ରେ ମୋବାଇଲ ଲିଙ୍କ୍ ହେଇଥିବାର କଥା। ଆପଣମାନେ ଫାଷ୍ଟ ପହେଲା ନିଜର ଆଧାର କାର୍ଡ଼ରେ ମୋବାଇଲ ଲିଙ୍କ୍ କରିଦଉନ୍, କାଏଁଥିନ ଲାଗି ସେଦିନ ମେସେଜ୍ ଆସ୍ବା। ଆଗକେ ଦେଖମା ଯୋ ଆପଣମାନେ ସେଟାକେ ଗ୍ରିଭେନ୍ସ କେନ୍ତା କରି ଦେବେ। ଆଉ ଆପଣଙ୍କରଟା ଯଦି 96 ଲେଖୁଛେ ବୋଇଲେ ଆପଣ କେନ୍ତା କରି ଜାନବେ ଆପଣଙ୍କର ବ୍ୟାଙ୍କ ଖାତାରେ ଆଧାର ଲିଙ୍କ୍ ଅଛେ କି ନେନ, ସେ ଜିନିଷ୍ ଚାଲୁନ୍ ଦେଖମା। ଠିକ୍ ଅଛେ, ଡାଇରେକ୍ଟ ଲିଙ୍କ୍ ଆଉ ଡିସ୍କ୍ରିପ୍ସନ୍ରେ ଦେଇଦେମି ମୁଇଁ, ଆପଣମାନେ ସେନ୍କେ ଯାଇକରି ଟଚ୍ କରିକରି ଇନିକେ ପଲେଇ ଆଇବେ। ଦେଖୁନ୍, ଏଇଟା ଯେନ୍ତା ଆଧାର ଲିଙ୍କିଂ ଷ୍ଟାଟସ୍, ଯେନ୍ଟାକି ବ୍ୟାଙ୍କରେ କେନ୍ଟା ଲିଙ୍କ୍ ଅଛେ ଆଧାର, ସେଟା ଦେଖୁନ୍, ଆଧାର ଜାଗାରେ ଆଧାର ନମ୍ବର ଦେଇଦେବେ। ଆଧାର ନମ୍ବର ଦେଇଦେଲା ପରେ ଦେଖୁନ୍, ଆଧାର ନ ଦେବେ। ଆଧାର ନମ୍ବର ଦେଇଦେଲା ପରେ ଆପଣ ଟିକେ ତଲକେ କରିଦେବେ। ତଲକେ ଦେଖୁନ୍, ଯେନ୍ ସିକ୍ୟୁରିଟି କୋଡ଼୍ ଅଛେ, GAZSM, ଏଟା ଯେନ୍ତା ଅଛେ ହେନ୍ତା ଲେଖିଦେବେ। ହେଲା, ଯେନ୍ତା ଅଛେ ହେନ୍ତା ଉପରେ ଲେଖିଦେବେ। ଲେଖିଦେଇ ସାରିଲା ପରେ ତଲକେ ଟିକେ ଆଇବେ ଆଉ ସେଣ୍ଡ କରିଦେବେ। ସେଣ୍ଡ କଲା ପରେ ଆପଣଙ୍କର ମୋ ରେଜିଷ୍ଟ୍ରେସନ୍ ମୋବାଇଲକେ ଗୋଟେ OTP ଆଇବା, ସେ OTPକେ ଫିଲ୍ଅପ୍ କରିଦେବେ। ମୁଇଁ ଫିଲ୍ଅପ୍ କରିକି ଦେଖଉଛେ ଆପଣଙ୍କୁ। ହେଲା, OTP ତ ପଲେଇ ଆଇଲାନ, ଫିଲ୍ଅପ୍ କରିକି ଦେଖଉଛେ। ଫିଲ୍ଅପ୍ କରିଦେଇକି ସବମିଟ୍ କରିଦେବେ। ସବମିଟ୍ କରିଦେଲା ପରେ ଦେଖୁନ୍, ଏନ୍ତା ଇଣ୍ଟରଫେସ୍ ଆସ୍ବା, ଯେନ୍ଟାକି ଦେଖୁନ୍ କେତେ ବରଷରୁ ନିଜର ବ୍ୟାଙ୍କ, କେନ୍ ବ୍ୟାଙ୍କ ସିଲେକ୍ଟ ଅଛେ ଆଧାରରେ, ସେଟା ବତେଇଦେବା। ଯଦି ନେନ ବେଲେ ଇନ ନୋ ଲେଖିଦେବା। ଆପଣ କାଣା କରବେ, ଯଦି ନୋ ବୋଲି ଲେଖିଦେଲା ବେଲେ ବ୍ୟାଙ୍କକେ ଯାଇକରି ବ୍ୟାଙ୍କ ମ୍ୟାନେଜରକେ କହେବେ, ଯେନ୍ ତୁମର ଆକାଉଣ୍ଟଟେ ଅଛେ, ସେ ଆକାଉଣ୍ଟକେ ଆଜ୍ଞା NCPର ଯେନ୍ଟାକି DBT system ଆକ୍ଟିଭ୍ କରିଦଉନ୍ ବୋଲିକରି କହେବେ। ତାପରେ ଆପଣଙ୍କର ସରକାରୀ ପଇସା ସେ ଆକାଉଣ୍ଟରେ ପଡ଼ିଯିବା। ଠିକ୍ ଅଛି। ଗୁଗୁଲ୍ କ୍ରୋମ୍କେ ଯିବେ ଆଉ କାଲିଆ ଯୋଜନା ଲେଖିଦେବେ, ପୁରା ସାଧା ସିମ୍ପଲ୍। ତାପରେ ପଲେଇ ଆଇବା, ଦେଖୁନ୍ କାଲିଆ ପୋର୍ଟାଲ୍ ବୋଲିକି ଯେନ୍ ଉପରେ ଅଛେ, ସେ ଜାଗାନ ଟଚ୍ କରିବେ। ଟଚ୍ କଲା ପରେ ଆପଣଙ୍କର ଯେନ୍ଟାକି ଷ୍ଟାଟସ୍ ଲାଗି ଆସିଯିବା, ଟିକେ ଲେଟ୍ ହଉଛେ। ହଁ, ଆପ୍ଲିକେସନ୍ ଷ୍ଟାଟସ୍। ଇନ କାଣା କରିବେ? ଆଧାର ବା ଟୋକନ୍ ବୋଲଛେ, ଆପଣଙ୍କର ପାଖେ ତ ଟୋକନ୍ ନି ଥିବା, ଆଧାର ନମ୍ବରଟା ସେ ଜାଗାନ ଲେଖିଦେବେ। ଆର୍ ଯେନ୍ ଶୋ ଲେଖୁଛେ, ସେ ଶୋ ଜାଗାନ ଟଚ୍ କରିବେ। ଶୋ ଜାଗାନ ଟଚ୍ କଲା ପରେ ଦେଖୁନ୍ ଏନ୍ତା ଆସ୍ବା। ହେଲା, ସେଟା ଆସ୍ଲା ପରେ ଆମର ଉପର ସାଇଡ଼୍ରେ ଦେଖିଥିବେ ଗୁଟେ ଗୋ ବ୍ୟାକ୍ ଲେଖିଥିଲା, ସେ ଗୋ ବ୍ୟାକ୍କେ ଟାଣି ଦେଲେ ଏନ୍ତା ଇଣ୍ଟରଫେସ୍ ଆସ୍ବା, ଏନ୍ତା ଇଣ୍ଟରଫେସ୍ ଆସ୍ବା, ଯେନ୍ଟାକି ଦେଖୁନ୍ ଫାଇନାଲ୍, ଗ୍ରିଭେନ୍ସ, ନ୍ୟୁ ଆପ୍ଲାଏ। ଆପଣ ନୂଆ ବି କରିପାରିବେ, ଗ୍ରିଭେନ୍ସ ବି ଦେଇପାରିବେ। ତାପରେ ତାର ସାଙ୍ଗେ ସାଙ୍ଗେ KYCଟା ବି ହେଇଯିବା। ତାପରେ କାଣା କରିବେ? ତଲେ ଯେନ୍ ପ୍ରୋସେସ୍ ଲେଖା ହେଇଛେ, ସେ ଜାଗାନ ଟଚ୍ କରିବେ। ସେ ଜାଗାନ ଟଚ୍ କରିଦେଲା ପରେ, ସେ ଜାଗାନ ଟଚ୍ କରିକି ମୁଇଁ ଦେଖଉଛେଁ, ହେଲା। ଯେନ୍ଟାକି ଆପଣଙ୍କୁ ତିନିଟା ଡକୁମେଣ୍ଟ ଲାଗ୍ବା, ବ୍ୟାଙ୍କ ପାସ୍ ବହି, ଲ୍ୟାଣ୍ଡ ବୋଇଲେ ଜମିନ ପଟ୍ଟା ବା ମନରେଗା ୱାର୍କର। ଯଦି ଲ୍ୟାଣ୍ଡ ଯାର ଜମିନ ନାଇନ, ମନରେଗା ୱାର୍କର ଲାଗ୍ବା। ଠିକ୍ ଅଛି, ଆସୁଛି, ଦେଖୁନ୍, ଟିକେ ଲେଟ୍ ପ୍ରୋସେସିଂ ନଉଛି। ଦେଖୁନ୍, ଏନ୍ତା ଇଣ୍ଟରଫେସ୍ ଆଇଲା ବେଳକେ କାଁ କରିବେ? ଆପଣ ଡେସ୍କ ମୋଡ୍ କରିଦେବେ, ଡେସ୍କଟପ୍ ମୋଡ୍ କରିଦେବେ। କାଁ ହେଲେ ବୋଇଲେ ଆଧାର ନମ୍ବର ନାଇଁ ହେଲେ ଲେଖି ନି ହୁଏ। ତାପରେ ଆଧାର ଯେନ୍ ଲେଖା ହେଇଛେ, ଦେଖୁନ୍, ହେନୁ ଆଧାର ଲେଖା ହେଇଛେ, ସେ ଜାଗାନ ନିଜର ଆଧାର ନମ୍ବର ଦେଇଦେବେ। ଆଉ ଇ ସାଇଡ଼୍କେ ଧଲା ହେଇଯାଉଛେ। ଦେଖୁନ୍, ଇ ସାଇଡ଼୍କେ ଯେନ୍ ଅଛେ, ରାସନ କାର୍ଡ଼ ଲେଖା ହେଇଛେ, ସେନୁ ରାସନ କାର୍ଡ଼ ନମ୍ବର ଦେଇଦେବେ। ତାପରେ ଶୋ କରିଦେବେ। ଶୋ ଜାଗାନ ଟଚ୍ କଲା ପରେ ଆପଣଙ୍କୁ ଗୋଟେ ଥମ୍ବନେଲ୍ ଆସ୍ବା, ସେଟାକେ ଟଚ୍ କରିଦେବେ ଆଉ ନିଜର ଆଧାରରେ ଗୋଟେ OTP ଆସ୍ବା, OTP ଭରି ଦେଇକରି KYC complete ହେଇଗଲା। ତାପରେ ଗୋଟେ ସକ୍ସେସଫୁଲ୍ ଲେଖ୍ବା, KYC successful ଲେଖି ଦେଇ ସାରିଲା ପରେ ଆପଣଙ୍କୁ ଓକେ ଝାଙ୍କିଦେବେ। ଓକେ ଝାଙ୍କିଦେଲେ ତାପରେ ଡିଟେଲ୍ସ ସବୁ ଆସ୍ବା, ସେଟା ଦେଖିକରି ଆପଣ ଭରିଦେବେ। ଠିକ୍ ଅଛି, ରଖୁଛେଁ, ଜୁହାର।